ମାସେ ଛୁଟି ହଉ କି ଦିନେ, ଘର୍ ଆଡ଼ୁ ଟିକେ ବୁଲିକିରି ନି ଆସ୍ଲେ ଭଲ୍ ନି ଲାଗେ। ତ ମୁଇଁ ବି ଚାଲ୍ଲି ଆମର୍ ଘର୍ ଆଡ଼େ ଟିକେ ବୁଲି। ତ ଯାହାର୍ ଘର୍ ଗାଁରେ ଅଛେ, ଇଟା ତ ଯେନ୍ତା ହେଲେ ବି ସବୁ ଦେଖବାର୍ ଲାଗି ମିଲୁଥିବା। ଇଟା ଚାଣ୍ଟି ଶାଗ୍ ଏ, ଚାଣ୍ଟି ଶାଗ୍। ଆଜ୍ଞା। ସବୁ ଗାଁର ଲୋକମାନଙ୍କର ଫେଭରେଟ୍। ଆଉ ଶୀତ ମାସେ ଇ ଜିନିଷ୍ ଯଦି ଗାଁରେ ନି ଥିବା। ଏବେ ଟିକେ ମଡର୍ନ ହେଇଗଲାନ, ତ ନିଆଁ ସାଙ୍ଗେ ସାଙ୍ଗେ କଫି ବି ମିଲି ଯାଉଛେ। ହେଲେ ବି ଆମେ ଦେଶୀ ଛୁଆ ଆଉଁ, କଫି ପିଇଲେ ବି ନିଆଁ ଅଙ୍ଗରାର ତ ମହତ୍ୱ ସଭେ ଜାନିଥିମୁ। ତ ଆଜି ଆମର୍ ଘରେ ହଉଛେ ପାଲକ୍ ପରଠା। ପାଲକ୍ ପରଠା ସାଙ୍ଗେ ହେବା କୁବି ତରକାରୀ। ମୋର୍ ବହେନ୍ ଆଉ ଏଇଟା ମୋର୍ ଚାଚି ବନଉଛନ୍। ତାର୍ ପରେ ଆର ଦିନ ସକାଲେ ବାରିଆଡ଼ୁ ଟିକେ ବୁଲିକିରି ଆସ୍ବି ବୋଲିକିରି ଭାବ୍ଲି। ତ ଗାଁର ବାରିଆଡ଼ଟା ତ ଇଟା ସମସ୍ତଙ୍କର୍ ବାରିଆଡ଼େ ଏନ୍ତା ଥିବା, ପଥର୍ ବାଲା କୁଆଁ ଆଉ କଦେଲ୍ ଗଛ୍, ପଇଡ଼ ଗଛ୍, ଇସବୁ ତ କମ୍ପଲସରି ଏ ଗାଁ ମାନକେ ରହେବାରଟା। ଦେଖବ, ଗାଁ ବାରିଆଡ଼େ ଯଦି ଇ ଗୁଟେ ଗୁଟେ ଗଛ୍ ନି ଥିବା ବେଲେ ସେଟା ଗାଁ ଘର୍ ଲେଖେ ଲାଗେ ହିଁ ନି। ମାୟା ଗଛ୍, ଇଟା ମୁଇଁ ଯୋଗେଇଥିଲି ଛୋଟ୍ ଥିଲା ବେଲେ, ଏବେ କେତେ ବଡ଼୍ ହେଇଗଲାନ। ଇଟା କାଣା ଉଇଲ୍ ଲେସୁନ୍ ଜଗା ହେବା, ତ ସେଥିର୍ ଲାଗି ରେଡି କରା ହଉଛେ। ଆଉ ଇଟା ସେଇ ଟାଙ୍କି ଏ, ଯେନ୍ ଟାଙ୍କିରେ ଆମେ ବୁଡ଼ି ବୁଡ଼ି ଗାଧୁଥିଲୁ ଛୋଟ୍ ଥିଲୁ ବେଲେ, ଏବେ ଭାଙ୍ଗି ଗଲାନ ସେଟା। ତ ଶୀତ୍ ମାସେ ଗାଁର ପରିବେଶ୍ ଟିକେ ଏନ୍ତା ଥିସି, ଆଉ ବାରିଆଡ଼ଟା ବହୁତ ସଫା ସୁତରା ହେଇଥିସି। ଇଟା ଗୁଟେ ମତେ ଭଲ୍ ଲାଗଲା, ସେମାନେ ଗୁଟେ କେନ୍ତା ଆଗରୁ ଜାନିଛେଁ କି ଏନ୍ତା କରାହେସି, ହେଲେ ବି ଭଲ୍ ଲାଗଲା କି ସେମାନେ କରୁଛନ୍ ଏନ୍ତା ବୋଲିକରି। ତ ଆମର୍ ବାରି ତ ରେଡି ହେଇଗଲାନ, ଫେର୍ କାଣା କାଣା ଜଗା ହେବାର୍ ଲାଗି। ତ ଆମର୍ ଲେମ୍ବୁ ଗଛ୍ ଇଟା, ଲେମ୍ବୁ ଇନୁ ଭର୍ତ୍ତି ହେଇଛେ ପୁରା। ଗାଁର ଲୋକମାନେ ଯାହାକେ ଯେନ୍ତା ଯେବେ ଯେବେ ମନ୍ ଲାଗ୍ସି ନେଇକିରି ଯିସନ୍। ତ ମୁଇଁ ବାରିଆଡ଼େ ଟିକେ କଫି ପିଇ ପିଇ ବୁଲୁଥିଲି, ଦେଖି ଦେଖି ଜିନିଷ୍ ମାନେ ଭଲ୍ ଲାଗ୍ସି। କିନ୍ତୁ ଆଗରୁ ଆମର୍ ଘରେ ଯେତେ ଲୋକ୍ ଥିଲେ, ଏବେ ବହୁତ କମ୍ ହିଁ ଲୋକ୍ ରହୁଛନ୍ ଘରେ। ସଭେ ଇଆଡ଼େ ସିଆଡ଼େ ରହିଲେନ, ପ୍ରାୟ ଜଣ ଘରେ ରହବାର୍ ବି ନି, ତ ସେଥିର୍ଲାଗି ଟିକେ ଆଉ ଘର୍ ଭଲ୍ ବି ଲାଗବାର୍ ନି। ହେଲେ ବି ସେ ଗାଁର୍ ଘରଟା ଯେନ୍ତା ଲାଗ୍ସି, ଅଲଗା କେନ୍ସି ଜାଗାରେ ଆଉ ସେ ମଜାଟା ନି ଲାଗେ। ତ ଏଇଟା ମୋର୍ ବହେନ୍ ଛୋଟ୍ ଛୋଟ୍ ଫୁଲ୍ ଗଛ୍ ମାନେ ଜଗେଇଛେ। ତ ଘରଟା ଟିକେ ଭଲ୍ ଦିଶୁଛେ। ଆଉ ଏଖେନ୍ ସବୁଆଡ଼ଟା ପୁରା ଲିପା ପୁଛା ହେଇଯାଇଛେ, ତ ଘରଟା ପୁରା ମତେ ଭଲ୍ ଲାଗୁଛେ ଘରେ ଏବେ ଟିକେ ଟାଇମ୍ ରହବାର୍ ଲାଗି, କିନ୍ତୁ ବେଶୀ ଟାଇମ୍ ତ ଥାଇନି। ତ ଚୁଡ଼ା ମିକ୍ସଚର୍ ଟିକେ ବାହାର୍ କରଲି ଆଉ ଘରର ଉପଭୋଗ କରୁଥିଲି, ଘର୍ ଆଉ ଖରା ଦୁଇଟା। ଖରାରେ ବସିକରି ହିଁ, ପୁରା ଘରର ସେଣ୍ଟରରେ ବସବାଟା ଗୁଟେ ବଢ଼ିଆ।